ତ ମୁଇଁ ଟେଷ୍ଟ କରୁଛେଁ ସାଙ୍ଗମାନେ, କେନ୍ତା ଲାଗ୍ବା ଯେ ଦେଖ୍ସି, ତାପରେ ଆପଣଙ୍କୁ କହେବି। ପୁରା ମସ୍ତ ହେଇଛେ ସାଙ୍ଗମାନେ, ଆଉ ପୁରା ଏତେ ଟେଷ୍ଟି ଲାଗୁଛେ ଯେ ନାଇଁ କହୁନ୍। ଆପଣ ଥରେ ଖାଲି ନିଜର ଘରେ ଟ୍ରାଏ କରିକିରି ଦେଖୁନ୍, ତାପରେ ଜାନବେ କେନ୍ତା ଟେଷ୍ଟ ଲାଗ୍ସି ଯେ। ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନଙ୍କୁ ଆଉ ଆଜି ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଝିଅ, ମ୍ୟାଗି ସୁଜି ଖାଇବୁ? ହଉ, ଠିକ୍ ଅଛି, ଚାଲ ବନାମ। ହେଲା। ଆଉ ମ୍ୟାଗି ସୁଜି ବନାବାର୍ ଲାଗି ସବୁ ସାମାନ ରେଡି କରିଦେଇଛେଁ ମୁଇଁ। ଆଉ ଏଇଟା ହେଲା ଗାଜର, ତାପରେ ଟମାଟୋ, ଆଉ ଫୁଲକୋବି, ଆଉ ପିଆଜ। କଢ଼େଇ ତ ତାତି ଗଲାନ, ଆଉ ଫାଷ୍ଟ ପକେଇଦେମା ରିଫାଇନ ତେଲ। ସୁଜିକେ ଟିକେ ଭାଜିଦେମା, ହେଥିଲାଗି ଅଲଗା କଢ଼େଇକେ ତେଲ୍ ପକଉଛୁଁ ଇଟା। ତାପରେ ସୁଜିକେ ଦେମା। ଆମେ ତିନ୍ ଲୁକର୍ ଲାଗି ଏତେ ସୁଜି ନେଇଛୁଁ, ଆଉ ଆପଣମାନେ କେତେ ଜଣ ଖାଇବେ ଯେ ସେନ୍ତା ହିସାବରେ ସୁଜିକେ ନେଇଯିବେ। ଆଉ ଆମକୁ ତିନ୍ ଲୁକ୍ ତ ଇଟା ଠିକ୍ ହେବା। ତାପରେ ଏଥିରେ ମ୍ୟାଗି ପଡ଼ବା, ସାମାନ ପଡ଼ବା ବୋଇଲେ ଅଧିକା ହେଇଯିବା। ତ ଆପଣମାନେ ଆପଣଙ୍କ ହିସାବରେ ଦେଖିକିରି ସୁଜି ପକାବେ। ତ ସାଙ୍ଗମାନେ, ଟିକେ ଟିକେ ମଝିରେ ମଝିରେ ଚଲେଇ ଦଉଥିବେ, ସୁଜିଟା ପୁଡ଼ିଯିବା ନାହେଲେ। ତ ସାଙ୍ଗମାନେ, ଆମର୍ ସୁଜି ହେଇଗଲା। ଦେଖୁନ୍, ହାଲକା ହାଲକା ଟିକେ ଭଜା ହେଇଛେ, ବେଶୀ ନାଇଁ ଭାଜି। ତ ଗୁଟେ ଜାଗାକେ ଟ୍ରାନ୍ସଫର କରିଦେମା। ତାପରେ ପକେଇଦେମା ତେଲ୍। ତାପରେ ପକାମା ପିଆଜ। ତାପରେ ଟିକେ ଘାଣ୍ଟି ଦେମା। ତାପରେ ନୁନ୍ ଟିକେ ପକେଇଦେମା ଏଥିରେ, ଜଲଦି ସିଝିଯିବା। ତ ପିଆଜକେ ଟିକେ ହାଲକା ହାଲକା ଭାଜିଦେମା। ଆଉ ତାପରେ ଫୁଲକୋବି ଆଉ ଗାଜରକେ ପକେଇଦେମା। ଅଧିକା ପିଆଜଟା ଭାଜିଦେଲେ ଟିକେ ପୁଡ଼ିଯିବା, ତାପରେ ଇଟା ପକେଇଦେଲେ ଦୁଇଟା ମିକ୍ସ ହେଇକିନା ଠିକ୍ ସେ ହେବା। ତ ଏନ୍ତା ଟିକେ ଟିକେ ଭାଜିଦେମା। ଏଟା ଟିକେ ସିଝବାର୍ ଲାଗି ଫେର୍ ଟାଇମ୍ ଲାଗ୍ବା ତ। ଗାଜର ଆଉ ଫୁଲକୋବି ସିଝବାର୍ ଲାଗି ନିହାତି ଟିକେ 2-3 ମିନିଟ୍ ଲାଗ୍ବା। ତ ତାହାକେ ଟିକେ ଏନ୍ତା ଭାଜିଦେମା। ତ ତାପରେ ଟିକେ ଏନ୍ତା ଖାପିଦେମା, ସିଝବା। ତାପରେ ଟମାଟୋ ପକେଇଦେମା। ଆଉ ଟିକେ ଘାଣ୍ଟିଦେମା। ହଳଦୀ ଗୁଣ୍ଡ ଟିକେ ପକେଇଦେମା। ଲୁନ୍ ଟିକେ ଦେଇଦେମା, କଲର୍ ଆସ୍ବା। ଆଉ ଟିକେ ଘାଣ୍ଟିଦେମା। ହଁ, ସିଝିଗଲାନ। ତାପରେ ଏଥିରେ ପକାମା ଏଛେନ୍ ପାନି। ଦେଖୁନ୍ ସାଙ୍ଗମାନେ, କେନ୍ତା କଲର୍ଟେ ପଲେଇ ଆସ୍ଲାନ। ଆଉ ସୁଖାରେ କେନ୍ତା କରି ଘାଣ୍ଟି। ତାପରେ ପାନି ଟିକେ ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ଆଉ ଢକନ୍ଟା ଦେଇଦେମା ଏନ୍ତା। ଏନ୍ତା ଟିକେ ଗୁଣ୍ଡ କରିଦେମା, ଅତି ନାହେଲେ ବଡ଼ ବଡ଼ ହେଇଯିବା। ତ ହେଲାନ, ଟିକେ ଚେକ୍ କରିଦଉଁ, ପାନିଟା ଫୁଟିଗଲାନ। ତାପରେ ଏଛେନ୍ ପକାମା ମ୍ୟାଗି। ତାପରେ ଦେଇଦେମା ମ୍ୟାଗି ମସଲା। ସାଙ୍ଗମାନେ, ଏନ୍ତା କରି ଦିନେ ଘାଣ୍ଟିକିରି ଖାଇବେ, ଦେଖିବେ ପୁରା କେତେ ଟେଷ୍ଟ ଲାଗ୍ସି ଯେ, ତାପରେ କହିବେ। ଯଦି ଆମର୍ ଭିଡିଓ ଭଲ୍ ଲାଗୁଥିବା ବେଲେ କମେଣ୍ଟଟେ କରବେ। ଆଉ ଲାଇକ୍ଟେ କରବେ, ସେୟାର କରବେ, ସବସ୍କ୍ରାଇବ କରବେ ସାଙ୍ଗମାନେ। ନୂଆ କ୍ରିଏଟର ସାଙ୍ଗମାନେ, ଟିକେ ଟିକେ ସପୋର୍ଟ କରବେ। ଆପଣମାନେ ସପୋର୍ଟ କଲେ ସିନା ଆମେ ଆଗକେ ଯାଇପାରମୁ। ଆଉ ଯଦି ସପୋର୍ଟ ନାଇଁ କରବେ ବେଲେ ହେବା କାଁ? ଭିଡିଓ ଭଲ୍ ଲାଗଲେ ବି କମେଣ୍ଟଟେ କରବେ, ଆଉ ଭିଡିଓ ଭଲ୍ ନାଇଁ ଲାଗଲେ ବି କମେଣ୍ଟଟେ କରବେ। ଆପଣମାନଙ୍କର ନେଗେଟିଭ୍ କମେଣ୍ଟରେ ବି ଆମେ ଆଗକେ ବଢ଼ି ପାରମୁ, ଆଉ କିଛି ଶିଖି ପାରମୁ ସାଙ୍ଗମାନେ। ଯଦି ଆମର୍ ଦ୍ୱାରା କିଛି ଭୁଲ୍ ବି ହେଇଯାଉଥିବା, କମେଣ୍ଟ ମାଧ୍ୟମରେ ଆମକୁ କହିବେ, ତ ଆମେ ସୁଧରେଇକିନା ଆଗକେ ଯାଇପାରମୁ। ମ୍ୟାଗିଟା ସିଝିଯିବା। କରୁନ୍ ସାଙ୍ଗମାନେ, ହେଲାନ କି ନାଇଁ ମ୍ୟାଗିକେ ଦେଖମା। ତ ଦେଖୁନ୍, ମ୍ୟାଗି ପୁରା ସିଝି ଗଲାନ, ପରଫେକ୍ଟ ହିସାବରେ ସିଝି ଗଲାନ। ଆର୍ କଲର୍ ଦେଖୁନ୍, କେନ୍ତା ପୁରା ସୁନ୍ଦର ଦେଖାଯାଉଛି। ତ ତାପରେ ସୁଜିକେ ପକେଇଦେମା। ଲାଗି ଯାଉଛି। ତାପରେ ଏନ୍ତା ଘାଣ୍ଟି ଦେମା ଟିକେ ଟିକେ। ଏନ୍ତା ମିକ୍ସ ହେବାର୍ ଯାକ ଟିକେ ଘାଣ୍ଟୁଥିବେ ସାଙ୍ଗମାନେ। ଆର୍ ଯେନ୍ତା ସବୁ ଛାଡ଼ି ଛାଡ଼ି ଯିବା, ସୁଜି ଆଉ ମ୍ୟାଗି ଅଲଗା ଅଲଗା ହେଇଯିବା, ଏନ୍ତା ଘାଣ୍ଟୁଥିବେ ବୋଇଲେ। ନାହେଲେ ମୁଡ଼ା ହେଇଯିବା ନାହେଲେ। ଆଉ ଏନ୍ତା ଘାଣ୍ଟୁଥିବେ, ଟିକେ ଟିକେ ଚଲଉଥିବେ ବୋଇଲେ ମୁଡ଼ା ହେଇକିନା ନାଇଁ ରହେ, ପୁରା ଖିଲା ଖିଲା ହେବା ଆଉ ଖାଇବା ଲାଗି ବି ଟେଷ୍ଟ ଲାଗ୍ବା। ତାପରେ ସାଙ୍ଗମାନେ, ଯଦି ମୁଡ଼ା ମୁଡ଼ା ଲେଖିନା ଆପଣଙ୍କୁ ଲାଗ୍ବା ବୋଇଲେ ପାନି ଟିକେ ଦେଇଦେବେ ଆଉ ଟିକେ ଘାଣ୍ଟି ଦେବେ, ମୁଡ଼ା ହେଇଯିବା ବି ସୁଜିଟା ତ। ପାନି ଟିକେ ଦେଇକିନା ଆମେ ଘାଣ୍ଟୁଥିବେ। ତ ଦେଖୁନ୍ ସାଙ୍ଗମାନେ, ଟିକେ ଟାଇମ୍ ଘାଣ୍ଟବାର୍ ଯା, ମିନିଟେ 2 ମିନିଟ୍ ଘାଣ୍ଟି ଦେବେ ଏନ୍ତା ବୋଇଲେ ଖିଲା ଖିଲା ହେଇଯିବା, ପୁରା ଏନ୍ତା ଝାରି ଝାରି ହେବା। ତ ଦେଖୁନ୍, ଲାଷ୍ଟକେ ଆମରଟା ପୁରା କେନ୍ତା ଝାରି ଝାରି ହେଇଗଲାନ। ଖାଇବା ଲାଗି ବି ଟେଷ୍ଟ ଲାଗ୍ବା, ତୁଣେ ବି ନାଇଁ ଲାଗେ ସାଙ୍ଗମାନେ। କେତେ ସୁନ୍ଦର ଦେଖାଯାଉଛେ ଦେଖୁନ୍, ଆପଣମାନଙ୍କୁ ଦେଖିଲେ ପୁରା ଖାଇଲା ଲେଖେନ୍ ବି ଲାଗ୍ବା। ଆଉ ଆପଣମାନେ ଦିନେ ନିହାତି ଟ୍ରାଏ କରବେ ଘରେ, ମ୍ୟାଗି ଆଉ ସୁଜିର ଉପମା ବନାବେ, କେନ୍ତା ଲାଗ୍ସି ତାପରେ କମେଣ୍ଟ କରିକି କହିବେ। ତ ଆମରଟା ସାଙ୍ଗମାନେ ରେଡି ହେଇଗଲା। ସାଙ୍ଗମାନେ, ଆମରଟା ପୁରା ରେଡି ହେଇଗଲା। ଚାଲୁନ୍, ଗ୍ୟାସ୍ ବନ୍ଦ କରିଦେମା ଆଉ ତାପରେ ଟେଷ୍ଟ କରିକି ମୁଇଁ ଆପଣମାନଙ୍କୁ କହୁଛେଁ କେନ୍ତା ଲାଗ୍ବା ଆଜି। ତ ଦେଖୁନ୍ ସାଙ୍ଗମାନେ, ମୋର୍ ଝିଅ ଖାଇବାର୍ ଲାଗି ପୁରା ବସି ପଡଲାନ। ତ ଫାର୍ଷ୍ଟ ମୋର୍ ଝିଅକେ ଦେମା। ତାର୍ ଖୁସି ଦେଖ, ସେ ଖାଇବାର୍ ଲାଗି ପୁରା କେତେ ଖୁସ୍ ଅଛେ, ପୁରା ଏକ୍ସାଇଟେଡ୍। ଟେଷ୍ଟି। ତ ସାଙ୍ଗମାନଙ୍କୁ କହିଦେ, ଆଉ ସାଙ୍ଗମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ବଲ୍। ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ଲାଇକ୍ କରବ, ସେୟାର କରବ। ଲାଇକ୍ କରବ, ସେୟାର କରବ। ତ ମୁଇଁ ଟେଷ୍ଟ କରୁଛେଁ ସାଙ୍ଗମାନେ, କେନ୍ତା ଲାଗ୍ବା ଯେ ଦେଖ୍ସି, ତାପରେ ଆପଣଙ୍କୁ କହିବି। ପୁରା ମସ୍ତ ହେଇଛେ ସାଙ୍ଗମାନେ, ଆଉ ପୁରା ଏତେ ଟେଷ୍ଟି ଲାଗୁଛେ ଯେ ନାଇଁ କହୁନ୍। ଆପଣ ଥରେ ଖାଲି ନିଜର ଘରେ ଟ୍ରାଏ କରିକିରି ଦେଖୁନ୍, ତାପରେ ଜାନବେ କେନ୍ତା ଟେଷ୍ଟ ଲାଗ୍ସି ଯେ। ତ ଆମର ଭିଡିଓ ତ ଏତ୍କିରେ ସରଲା ସାଙ୍ଗମାନେ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ SK Sabita 0.2କେ ସବସ୍କ୍ରାଇବ୍ କରବେ ସାଙ୍ଗମାନେ, ଆଉ ନାଇଁ ଭୁଲବେ, ନିଜର ଛୋଟ ଭଉଣୀ ଭାବିକିନା ସପୋର୍ଟ କରବେ ସାଙ୍ଗମାନେ। ଆପଣମାନଙ୍କୁ ଅନୁରୋଧ ରହିଲା କି ମତେ ଆଗକେ ନେବା ଲାଗି ଟିକେ ଟ୍ରାଏ କରବେ। ଆଉ ରହିଲି, ଜୟ ଜଗନ୍ନାଥ, ଜୟ ମା ସମଲେଇ।